ମୁଇଁ ତ ଇତାକେ ଆଗରୁ କହିଥିଲି ହୋ, ଭାଙ୍ଗ ଖାଇବାର ଅଭ୍ୟାସ ନାଇଁ କର ଭେନେ ବୋଲି, ମୋର୍ କଥାକେ ମାନଲାନି, ଇହାଦେ କେନ୍ତା ହେବା ଭାଇ? ପଣାକେ ଦର୍ପଣ ଦେଖାଲେ ହେବା? ଆରେ ଜୋରେ କେନୁ ହେଲା, ଟିକେ ଆଡଜଷ୍ଟ କର, ମୋର୍ ଟୁଣମୁଣ ପୁରା ବେତଲେଇ ଗଲାନ ବୁଆ। ଇହାଦେ କେନ ମିଲବା? ହଏ ରେ ମୋର୍ ବୁଆର ହିଟଲା ଖଚା, ଆମର ହେଡ଼ଗି ବଡ଼ଗାଁ 80 ଘରେ 63 ଲୋକ୍ ଅଛନ୍ ଆର୍ ତତେ ଭାଙ୍ଗ ଫକେ ନାଇଁ ମିଲୁଛେ କେଁ? କାହାନିକେ ଯିମି? ବୁଆ, ହରେ ସେ ବାରତଲାର ଘରକେ ଯା, ହେନେ ଛାଟେନ୍ ବୁଢ଼ୀ ଥିବା, ଦେଖ ଭାଙ୍ଗ ଫକେ ତୋର ନାତେନ୍ ଖାଇବା ବଲବୁ। ଯା। ହଉ, ଯ ଟିକେ ଦାସେ। ତମେ ଚିନ୍ତା ନାଇଁ କର ହୋ ଦାସେ, ମୋର୍ ଭେନେଇ ଲାଗି ଭାଙ୍ଗ କାଣା ହୋ, ମୋର୍ ଭେନେଇର ବହେନ ମୋର୍ ସାଙ୍ଗକେ ବି ଧରିକିରି ପଲେଇ ଆଇମି। ତୋର ଶଲା କଥା କହିସି ବୋଦା ମାହା ଦେଖ ତ। ଆରେ ଅଟକୁ, ମୋର୍ ଶଲାକେ ଅର୍ଡର ମାରି ଦେଇ କରି ତୁଇ କେନ୍ ଆଡ଼େ ଖସରି ଦଉଛୁ? ହେ ଆନବା କି ନା ଆନବା, ତୁଇ ବି ଆନବୁ ଯା। ଆପଣମାନଙ୍କୁ ମୋର ଚିତ୍ରସେନ ଟିଭି ୟୁଟ୍ୟୁବ ଚ୍ୟାନେଲରେ ସ୍ୱାଗତ କରୁଛୁଁ। ଆପଣମାନେ ଆମର ଚ୍ୟାନେଲକେ ଦେଖି ପାରୁଥିବେ, ପାର୍ବତୀ ମ୍ୟାଡ଼ାମ ଆମର ମଞ୍ଚକେ ଆସିଛନ୍, ଆଜି ସେମାନେ କିଛି ଗୁଟେ କହେବେ। ମୁଇଁ କହେବାର ମାନେ ଇଟା ଏ ଯେ ଯଦି କେନ୍ ଟୁକେଲ୍ ମୋର୍ ବହେନ ମାନେ ନୂଆ ନୂଆ ବିହା ହେବାକେ ଯାଉଛ ବଏଲେ, ପହେଲା ପିଲା ଭାଙ୍ଗ ଖାଉଛେ କି ନି ସେଟା ଚେକ୍ କରବ। ଆର୍ ଯଦି ନାଇଁ କଲ ମାଇକି ଫୁକାରାନ ଘାଣ୍ଟି ଗୁଲେଇ ବିସ୍ତେଇ ପସ୍ତେଇ ହେଇ ମରିଯିବ। ମୋର୍ ଘଏତା ତ ଭାଙ୍ଗ ଖାଉଛେ ଯେ ଛୁଆ ପିଲା କାଣା କରମି, ପାଖେ ବସଲେ ଟୁଣ୍ ଭକ୍ କରୁଛେ ବାଘଧରାଟା। ଥରେ କା ଚୁମା ଗୁଟେ ଦିଅ ତ ଗୋ ଧନ ବଏଲି, ସତେ ଚୁମାଟେ ଦେଲା ବଲ ତ ହେଲେ ଠେଲେ ଭାଙ୍ଗ ମୋର୍ ଟୁଣଥି ଲାଗଲା ଯେ ମାସେ କାଲ ଭାତ ଖାଇ ନାଇଁ ମୁଇଁ। ହେଥି ଲାଗି ତମକୁ କହୁଛେଁ, ଭାଙ୍ଗ ଖାଇଲା ପିଲା ଚେକ୍ କରିକିରି ବିହା ହୁଅ, ନା ହେଲେ ପସ୍ତାବ। ଭାଙ୍ଗ ମିଶା ପାଏନ୍ ଆଣିଛେଁ ଭେନେଇ, ପିଇବୁ କାଁ ଧର୍। ହରେ, ଇଟା କେନ୍ତା ଭାଙ୍ଗ ପାଏନ୍, ଟେଷ୍ଟ ଜଣା ନାଇଁ ପଡ଼ବାର୍ ଯେ। ଆଁ? ଇଟା ଭଇଁରି ବୁଢ଼ୀର ଭାଙ୍ଗ ନାଇଁ ମିଶେଇ ତ? ହେତାଟା ମିଶେଇଛ ଭେନେଇ। ତୋର ଏନ୍ତା ମୂଲ୍ୟହୀନ ଶଲା ନାଇଁ ଦେଖି କେଭେ। ହେ ବୁଢ଼ୀର ଭାଙ୍ଗ ପାର୍ ପାର୍ ଗନ୍ସି ନାଇଁ ଜାନି ତୁଇ। ତୋର ନାକେ ଡେରିକିରି କହେଲି ଛାଟେନ୍ ବୁଢ଼ୀନୁ ଭାଙ୍ଗ ଆନବୁ ବଲି। ତୁଇ ଯା ଭଇଁରି ବୁଢ଼ୀନୁ ଧରି ଆନଛୁ, ନିକଲା ହାଡ଼େ ନି ପିଆ ମୁଇଁ। ଆର୍ ନାଇଁ ଦିଏ ତତେ, ତୁଇ ଗେନ୍ଧା ଖା।